ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍, ଆଜି ଧନିଆ ପତର୍ ଚଟନି ବନାମା। ମୁଇଁ ଧନିଆ ପତର୍‌କେ ଛୋଟ୍ ଛୋଟ୍ ପିସ୍ କରିନା କାଟି ଦେଇଛେଁ। ଆଉ ଆମର୍ ବାରିଆଡ଼େ ଯେନ୍ ଫଲିଥିଲା ଧନିଆ ପତର୍, ଏଟାକେ ଚଟନି କର୍ମା। ଆଉ ଦେଖୁନ୍, ଏଟା ହଉଛେ ତେନ୍ତୁଲ୍, ଆଉ ଏଟା ହଉଛେ କଞ୍ଚା ମିର୍ଚା, ଆଉ ଏଟା ଲେସୁନ୍, ଅଦା, ଏନେ ନୁନ ଆଉ ଚିନି। ଆଜି ବନାମା ଏଟାକେ ଚଟନି। ବହୁତ ଦିନ ଆମେ ଦୁଇ ତିନି ଥର କରି ସାରିଲୁନ ଚଟନି, ଆଉ ଏଟା ଲାଷ୍ଟ ହେଇଗଲା। ବୋଇଲେ ଧନିଆ ପତର୍ ସବୁ ବଡ଼ ବଡ଼ ହେଇଗଲା ଆଜି, ହେଥିଲାଗି ଚଟନି ଟିକେ କରିଦେସି ବୋଇଲି, ଆଉ ବାରିଆଡ଼େ ତୁଲିକି ଆନିକି ଏଟା ଆମେ ବନାମା ଆଜି ଚଟନି। ଦେଖୁନ୍, ସବୁ ରଖିଦେଲି, ଆଉ ଏଇ ଗ୍ରାଇଣ୍ଡର ଟିକେ କରିଦେମା। ଦେଖୁନ୍, ହେଇଗଲା, ଏଛେନ୍ ଟିକେ ପତଲା ହେଇଗଲା। ଗ୍ରାଇଣ୍ଡରରେ ଟିକେ କଲେ ଟିକେ ହେନ୍ତା ହେସି, ଟିକେ ପତଲା ହେଇଯାଏସି। ଦେଖୁନ୍, ରେଡ଼ି ହେଇଗଲା ଚଟନି।